କଥାଥି ନୁହେଁ, କାମଥି କରି ଦେଖେଇଛନ୍ ପ୍ରଣବ। ରକ୍ତଦାନ କରିକିନା ପ୍ରକୃତ ସେବକର ପରିଚୟ ଦେଇଛନ୍ ବବିନ। ରକ୍ତ ଦେଲେ ଆର୍ ଜୀବନ ବଞ୍ଚାବାର ଭିଲ୍ ବାର୍ତ୍ତା ଦେଲେ। ରକ୍ତ ଦିଅ ଆର୍ ଜୀବନ ବଞ୍ଚାଅ। ଜନେ ନେତା ଭାବେ ନୁହେଁ, ଜନେ ଭାଇ ଆର୍ ଜନସେବକ ହିସାବେ ଓଡ଼ିଶାବାସୀଙ୍କୁ ଏନ୍ତା ବାର୍ତ୍ତା ଦେଇଛନ୍ ରାଜ୍ୟ ବିଜେଡି ସାଙ୍ଗଠନିକ ସମ୍ପାଦକ ତଥା ସମ୍ବଲପୁର ବିଜେଡି ଲୋକସଭା ପ୍ରାର୍ଥୀ ପ୍ରଣବ ପ୍ରକାଶ ଦାସ। ନିଜେ ରକ୍ତ ଦେଇକିନା ରାଜନୀତି ନୁହେଁ, ସେବାକେ ସେ ଆଘ ରଖିଛନ୍। ଆର୍ ଇତାକେ ରାସ୍ତା କରି କରି ଆଗକେ ବଢ଼ି ଚାଲିଛନ୍ ପ୍ରଣବ ପ୍ରକାଶ ଦାସ ଓରଫ ବବି। ଇ ଚିତ୍ରକେ ଦେଖଲେ ନେତା ନୁହେଁ, ସେ ପହେଲା ଜନେ ସେବକ ଆନ୍ ବୋଲି ଜଣା ପଡୁଛେ। ଓଡ଼ିଶା ମୋ ପରିବାର ଜୀବନ ବିନ୍ଦୁ ଠାନେ ଆୟୋଜିତ ହେଇଥିବା ରକ୍ତଦାନ ଶିବିରନେ ଯୋଗ ଦେଇକିନା ନିଜେ ରକ୍ତଦାନ କରବାର ସାଙ୍ଗେ ଅଲଗାମାନକୁ ଇ ମହତ୍ କାର୍ଯ୍ୟଥି ସାମିଲ ହେବାରକେ ବାର୍ତ୍ତା ଦେଇଥିଲେ ସମ୍ବଲପୁର ଲୋକସଭା ସାଂସଦ ପ୍ରାର୍ଥୀ ପ୍ରଣବ ପ୍ରକାଶ ଦାସ। ସୂଚନା ଅନୁସାରେ, ବୁର୍ଲା ଭୀମସାରନେ ରକ୍ତଦାନ ଶିବିରନେ ଯୋଗ ଦେବାର ସାଙ୍ଗେ ରକ୍ତଦାନ କରିଥିଲେ ପ୍ରଣବ। ରକ୍ତ ଅଭାବନୁ ଯେନ୍ତା କାହାରିର ଜୀବନ ନାଇଁ ଯାଉ, ସେ କଥାକେ ଗୁରୁତ୍ୱ ଦେବାର ସାଙ୍ଗେ ରକ୍ତ ଦେଇ ଜୀବନ ବଚଉନ୍ ବୋଲି ବାର୍ତ୍ତା ଦେଇଛନ୍ ସମ୍ବଲପୁର ବିଜେଡି ସାଂସଦ ପ୍ରାର୍ଥୀ। ବିଶେଷ କରି ଖରା ଦିନେ ହିଁ ଦେଖା ଦେଇଥିସି ରକ୍ତର ଅଭାବ। ସବୁଦିନ ଭିନେ ଭିନେ ପୀଡ଼ିତ ରୋଗୀମାନକୁ ରକ୍ତ ଦରକାର ପଡ଼ିଥିସି। ରକ୍ତ ଅଭାବକେ ଦୂର କରବାର ଲାଗି ସବୁବେଲେ ଆଗୁଆ ବାଟ କାଢ଼ିଥିସି ରାଜ୍ୟର ଶାସକ ଦଲ ବିଜେଡି। ଇ କ୍ରମଥି ସମ୍ବଲପୁରନେ ଆୟୋଜିତ ରକ୍ତଦାନ ଶିବିର ଆର୍ ବବିଙ୍କର ରକ୍ତଦାନ ଅଲଗାମାନଙ୍କର ଲାଗି ପ୍ରକୃତ ସେବାର ଉଦାହରଣ ବନି ପାରିଛେ।